ଇତିଶ୍ରୀ ସର୍ଟ ବ୍ଲଗ୍‌ରେ ଆପଣମାନଙ୍କୁ ସ୍ୱାଗତ। ଆଜି ଆମେ ବନାମା ଫୁଲକୋବି ପତରର ଗୁଟେ ରେସିପି। ଏବେ ଚାଲ ମୁଇଁ ଦେଖାବି। ଦେଖ, ଇଟା ଫୁଲକୋବିର ପତର ଏ, ଇଟା ଆମେ ବନାମା। ଏଥି ଆମେ ବାଇଗଣ ମିକ୍ସ କର୍ମା, ତାରପରେ ଟମାଟୋ ମିକ୍ସ କର୍ମା, ତାରପରେ ଆମେ ରେସିପି ଷ୍ଟାର୍ଟ କର୍ମା। ଫାର୍ଷ୍ଟ ଆମେ ଏ ଫୁଲକୋବିର ପତରକେ କାଟିଦେମା, ତାରପରେ ବାଇଗଣ କାଟିଦେମା, ତାରପରେ ଯାଇକିରି ପଛେ ଟମାଟର ଏଡ୍ କର୍ମା ଆମେ। ଚାଲ, ଏବେ ଇଟା କାଟମା। ଦେଖ, ଏଇଟା ମୁଇଁ ଶାଗ୍ କାଟି ଦେଇଛେଁ, ଏଠି ଟମାଟର କାଟି ଦେଇଛେଁ। ଚାଲ, ଏବେ ଶାଗ୍ ଥି ପାଏନ୍ ଦେମା। ଶାଗ୍‌କେ ଆମେ ଏଛେନ୍ କୁକର୍ ଥି ସିଝେଇ ଦେମା। ଦେଖ, ମୁଇଁ କୁକର୍ ରଖିଛେଁ, ଏଥି ଦେଇ ଦଉଛେଁ। କୁକର୍ ଥି ଦେଇଦେମା। ତାରପରେ ଆମେ ଟମାଟୋ ଦେଇଦେମା। ତାରପରେ ଆମେ ନମକ୍ ଦେମା। ନିଜର ପରିମାଣ ଅନୁସାରେ ନମକ୍ ଏଡ୍ କରବ। ଦେଖ, ନମକ୍ ମୁଇଁ ଟିକେ ଦଉଛେଁ। ତାରପରେ ଟିକେ ପାନି ଦେଇଦେମା। ଆମେ ଟିକେ ପାନି ଦେଇଦେମା ଇଟା। ବେଶୀ ପାନି ନି ଦେବ, ହେଥି ପାଏନ୍ ବାହାରବା। ଟିକେ ପାଏନ୍ ଦେମା। ତାରପରେ ଆମେ ଇଟା କଭର୍ କରିକିରି ଆମେ ଏବେ କୁକର୍‌କେ ଗ୍ୟାସ୍‌ରେ ଚଢ଼େଇଦେମା ଆଉ ସିଝବାର୍ ଲାଗି ଛାଡ଼ିଦେମା। ତିନଟା ହୁଇସିଲ୍ ମାରବା ହେଲେ ଆମେ କାଢ଼ିଦେମା। ତିନଟା ସିଟି ହେଇଗଲା, ଆମର୍ ଶାଗ୍ ସିଝିଗଲା। ଆମେ 5 ମିନିଟ୍ ଏବେ ଛାଡ଼ିଦେମା ଗ୍ୟାସ୍ ଟିକେ ଯିବାର୍ ଲାଗି। ତାରପରେ ଆମେ ଶାଗ୍‌କେ କାଢ଼ମା। ଦେଖ, ଶାଗ୍ ଆମର୍ ସିଝିଗଲା। ଏବେ ଆମେ ଗୁଟେ ବାଉଲ୍ ଥି କାଢ଼ିକିରି ରଖିଦେମା। ତାରପରେ ଅଏଲ୍ ଡାଲିକିରି ଆମେ ଟିକେ ଫ୍ରାଏ କର୍ମା। ଆମର୍ ଏବେ କଢ଼େଇ ଗରମ୍ ହେଇଗଲା। ଆମେ ଏଥି ତେଲ୍ ପକାମା ଏଛେନ୍। ତେଲ୍ ଟିକେ ନିଜର୍ ପରିମାଣ ଅନୁସାରେ ପକାବ, ଶାଗ୍‌ର ପରିମାଣ ଅନୁସାରେ। ମୁଇଁ ଇନ ମୋର୍ ଶାଗ୍ ଟିକେ କମ୍ ଅଛେ, ସେଥିର୍ଲାଗି ମୁଇଁ କମ୍ ପକଉଛେ। ଶାଗ୍ ଥି ତ ଟିକେ ତେଲ୍ ଦେଲେ ବି ହେଇଯିସି କହ। ତାରପରେ ତେଲ୍ ତପଲେ ଆମେ ସୁର୍ଷୋ ଟିକେ ଦେଇଦେମା। ଓ ଲା ଲା, ଆମର୍ ସୁର୍ଷୋ ହେଇଗଲା। ଆମେ ଏଥି ଲେସୁନ୍ ଏଡ୍ କର୍ମା। ଦେଖ, କାଟିକି ରଖିଛେ ମୁଇଁ ଲେସୁନ୍। ଲେସୁନ୍ ଆମର୍ ହେଇଗଲେ ଶାଗ୍‌କେ ସେଥି ଦେଇଦେମା। ଲେସୁନ୍ ଆମର୍ ଟିକେ ଲାଲ୍ ହେଇଯାଇଛେ, ଆମେ ଟିକେ ମିକ୍ସ କରିଦେମା। ଦେଖ, ପାଏନ୍ ଅଛେ, ପାଏନ୍‌ଟା ଅଣ୍ଟି ଯିବା ହେଲେ ଆମର୍ ଶାଗ୍ ରେଡ଼ି ହେଇଯିବା। ଦେଖ, କେତେ ସୁନ୍ଦର ସିଝିଛେ, ପାଖୁ ଦେଖୁଛେଁ, କେତେ ସୁନ୍ଦର ସିଝିଛେ ଶାଗ୍ ଆମର୍, ଦେଖ। ଆଉ ଦେଖମା, ପାଏନ୍ ଟିକେ ଅଣ୍ଟଲାନ କି ନି ଯେ। ଦେଖ, ଆମର୍ ପାଏନ୍ ଅଣ୍ଟି ଆସ୍ଲାନ। ଏବେ ଶାଗ୍ ହେଇଯିବା ଆମର୍। ଦେଖ, କେତେ ସୁନ୍ଦର ଦିଶୁଛେ, ଖାଏବା ଲାଗି ବି ଭଲ୍ ଲାଗ୍ସି, ନିଜର୍ ଦେହ ଲାଗି ବି ହେଲ୍ଦି ଫୁଡ୍ ଏ ଏଇଟା। ଇଆଡ଼େ ଏ ଶାଗ୍‌କେ ଗୁଜୁରାଟ ଆଡ଼େ ଫେକି ଦେସନ୍, ଖାନ୍ ନି ତ। ମୁଇଁ ସେଦିନ କୁବି ବାଲା ଗୁଟେ ଆଇଥିଲା ଯେ ମୁଇଁ ହେଟା ତାକେ କହେଲି, "भैया, वो गोभी के वो अंदर है ना, वो साग मुझे दीजिए" बोली तो वो मुझे दे दिया। वो बोल रहा था कि यहाँ तो इसको खाते नहीं हैं, फेंकते हैं। इधर अच्छा अच्छा खाना खाते हैं। अच्छा अच्छा क्या? मैं बोली, "अच्छा अच्छा क्या होता है? वो गोभी खाते हैं, उसमें क्या विटामिन है? वो विटामिन तो इसमें है, पत्ता में।" तो वो बोला कि सही बात है। ଦେଖ, ଆମର୍ ଶାଗ୍ ରେଡ଼ି ହେଇଗଲା। ଇଟା ଦେଖ, ଶାଗ୍ ଆମର୍ ରେଡ଼ି ହେଇଗଲା। ତମେ ଭାତ୍ ସାଙ୍ଗେ ବି ଖାଇପାରବ, ରୁଟି ସାଙ୍ଗେ ତ ଭଲ୍ ନି ଲାଗେ, ଖାଲି ଭାତ୍ ସାଙ୍ଗେ ଖାଇପାରବ ତମେ। ଚାଲ, ଏବେ ସର୍ଭ କର୍ମା ଆମେ। ଦେଖ, ଶାଗ୍ କେତେ ସୁନ୍ଦର ଦିଶୁଛେ। ଭିଡ଼ିଓ ଯଦି ପସନ୍ଦ ଲାଗ୍ବା ହେଲେ ଗୁଟେ ଲାଇକ୍ କରବ ଆର୍ ଚ୍ୟାନେଲ୍କେ ଫଲୋ କରବ। ରହିଲି, ବାଏ ବାଏ, ରାଧେ ରାଧେ।